Hi friends, welcome back to my new vlog. ଆଉ ଆଜ୍ ଆମ୍ ଚଟନି ଟିକେ ବନାବି, କାଁଜେ କହିଲେ ଖାଇ କାଁଜେ ମନ୍ ଲାଗୁଛେ ଆମ୍ ଚଟନି, ତ ସେଥିର୍ଲାଗି ବନାବି। ଆଉ ବର୍ଷେ ଥି ଥରେ ତ ଖାଇବାର୍ କଥା ବି ଆମ୍ ଚଟନି। ତ ଇଟା ଖରା ମାସ୍ ବି ହେ, ମନ୍ ଲାଗୁଛେ ଖାଇ କାଁଜେ। ତ ମୋର୍ ଭିଡ଼ିଓ ଫାର୍ଷ୍ଟ ନୁ ଲାଷ୍ଟ ଯାକର୍ ଦେଖ, ଆଉ ମୁଇଁ କେନ୍ତା ବନାବି ଆମ୍ ଚଟନି। ତମେ ମାନେ କେନ୍ତା ବନାସ ମୁଇଁ ତ ନି ଜାନି। ମା ଆମ୍ ସବୁ ଆନିକରି ରଖିଥିଲା ଗଛୁ ତୁଲି କରି, ତ ଏଖେନ୍ ମୁଇଁ ସବୁକେ ଛାଁଛବି। ଛାଁଛି ସାରିଦେଲି, ଏଖେନ୍ କାଟବି ଆମରାକେ। ଆମ୍ କାଟି ସାରିଦେଲି, ଏଦେ ଏତ୍କି ହେଇଛେ। ଆଉ ଇନେ ଇ ପିଆଜ୍‌କେ ଦେବି ଏତ୍କି, ଆଉ ମର୍ଚି ଗୁଟେ ଦେବି, ବେଶୀ ତ ନି ଦିଏଁ, ଗୁଟେ ନ ଦେବି, କାଁଜେ କହିଲେ ବେଶୀ ଦେଲେ ଜଲବା, ସେଥିର୍ ଲାଗି। ଇନେ ନୁନ୍ ଟିକେ ଦେବି, ଆଉ ଚିନି ଟିକେ ଦେବି, କାଁଜେ କହିଲେ ଆମଟା ଖଟା ଅଛେ, ସେଥିର୍ ଲାଗି ଇନେ ଚିନି ଟିକେ ପକାବି। ଆଉ ଏଖେନ୍ ଇ ସବୁକେ ଗ୍ରାଇଣ୍ଡିଙ୍ଗ କରବି। ଇନେ ଏଖେନ୍ ସବୁକେ ଦେମା। ତ ବାଣ୍ଟି ସାରିଦେଲି ଏବେ। ଆଉ ଏଖେନ୍ ଅଙ୍କିତାକେ ଟିକେ ଖାଇ କହେମା କେନ୍ତା ଟେଷ୍ଟ ଅଛେ ଯେ। ତ ଏଖେନ୍ ଅଙ୍କିତାକେ ଟେଷ୍ଟ ଲାଗି ଟିକେ ଖୁଆମା। ଧର୍, ଖାଇ ଦେଖ କେନ୍ତା ଲାଗୁଛେ ଯେ। କେନ୍ତା ଲାଗୁଛେ? ପୁରା ମସ୍ତ, ଏକ ନମ୍ବର। ଭଲ୍ ଲାଗୁଛେ ତ? ପୁରା। ଆଉ ଟିକେ ଦେ। ଧର୍। ତ କେତେ ପସନ୍ଦ ଲାଗଲା, ଆଉ ଟିକେ ମାଗି ପକଉଛେ। ଖାଇ ପକାଲା। ଧର୍, ଆଉ ଟିକେ ଖାଇଦେ। ହେଇଗଲା, ହେଇଗଲା। ହେଇଗଲା ତ? ପୁରା ପଖାଲ ଭାତ ସାଙ୍ଗେ ଏକ ନମ୍ବର ଲାଗବା ନାନୀ। ତ ମୋର୍ ଭିଡ଼ିଓ ଏତ୍କିନେ ଏଣ୍ଡ କରୁଛେଁ। ଆଉ କେନ୍ତା ଲାଗଲା ମୋର୍ ଭିଡ଼ିଓ, ମକେ କମେଣ୍ଟ ନେ ଜନାବ। ଆଉ ମୋର୍ ଚ୍ୟାନେଲ୍ ନେ ନୂଆ କରି ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବ, ଯେନ୍ଟା କି ମୋର୍ ପ୍ରତ୍ୟେକ ଭିଡ଼ିଓ ତମର୍ ମନର୍ ନେକେ ପହେଲା ପହଞ୍ଚବା। ଟାଟା।